ନମସ୍କାର, ଜୟ ଶ୍ରୀ ଜଗନ୍ନାଥ। ଆପଣମାନଙ୍କୁ ସମସ୍ତଙ୍କୁ ବବିତା କୁକିଂ ଆଣ୍ଡ ବ୍ଲଗିଂ ଚ୍ୟାନେଲକେ ସ୍ୱାଗତ। ଆଶା କରୁଛେ ଆପଣମାନେ ସମସ୍ତେ ବହୁତ ଭଲରେ ଥିବେ। ତ ଆଜି ମୁଇଁ ଆପଣମାନଙ୍କର ଲାଗି ମାଣ୍ଡିଆର ଦୁଇଟା ସୁନ୍ଦର, ଟେଷ୍ଟି ଆଉ ହେଲ୍ଦିର ରେସିପି ନେଇକିରି ଆସିଛେ। ତ ଚାଲୁନ୍, ଆଜି ବନାମା ମାଣ୍ଡିଆର ସୁପ୍ ଆଉ ମାଣ୍ଡିଆର ହଲୁଆ। ତ ଗୋଟେ ଜିନିଷରେ ଆମେ ଦୁଇଟା ଆଇଟମ୍ କରିପାରମା ବହୁତ ସହଜରେ। ତ ଏଇଟା ଦେଖୁନ୍, କପ୍ରେ ମାପିକିରି ମୁଇଁ 3 କପ୍ ପାଣି ନେଇଗଲି ଆଉ 3 କପ୍ ହେବା ମାଣ୍ଡିଆର ପାଉଡ଼ର ନେଇଯାଇଛେ। ଗୋଟା ମାଣ୍ଡିଆକେ ମୁଇଁ ଘରେ ପାଉଡ଼ର କରିଛେ। ତ ତାକେ ଭଲ୍ ଭାବରେ ମିକ୍ସ କରିଦେମି, ଯେନ୍ତିକି ବିଣ୍ଡା ବିଣ୍ଡା ହେଇକି ନାଇଁ ରହେବା, ଭଲ୍ ଭାବରେ ମିକ୍ସ କରିଦେମି। ଦେଖୁନ୍, ବହୁତ ଇଜିଲି ମିକ୍ସ ହେଇଯିବା। ତ ଯେହେତୁ ଦୁଇଟା ଆଇଟମ୍ ମତେ କରବାର ଅଛେ, ତ ମୁଇଁ ଆଉ 2 ଚାମଚ ମାଣ୍ଡିଆ ପାଉଡ଼ର ଦେଇ ଦେଇକି ଭଲ୍ ଭାବରେ ମିକ୍ସ କରିଦଉଛେ। ଆମେ ଗୋଟେ ବେଟରରୁ ଦୁଇଟା ଆଇଟମ୍ ବନାମା। ତ ଦେଖୁନ୍, ଭଲ୍ ଭାବରେ ମିକ୍ସ କରିଦେଲା ପରେ ଏ ପ୍ରକାର ଦେଖାଯିବା। ଯଦି ଆପଣମାନେ ଚାହିଁବେ, ଏଟାକେ ଛାଣିଦେବେ ଚା ଛଣାରେ, ତ ଚୁପାଟା ଅଲଗା ହେଇଯିବା। ମୁଇଁ ନାଇଁ ଛାଣି, ନାଇଁ ଛାଣିଲେ ବି କିଛି ଫରକ ନାଇଁ ପଡ଼େ ଟେଷ୍ଟରେ। ତ ପହେଲା ମାଣ୍ଡିଆକେ ଘାଣ୍ଟି ଦେମା, ଯେନ୍ତିକି ଏଇ ମାଣ୍ଡିଆ ଯାଉ କରସନ୍। ତ ପାଣି ଦେଖୁନ୍ ନେଇଗଲି, 2 ଗ୍ଲାସ୍ ଉପରେ ହେବା ପାଣି ଦେଇ ଦେଇଛେ। ଆଉ ହାଲୁଆର୍ ଲାଗି ଇଟା ମୁଇଁ ଗୁଡ଼ ରଖିଛେ। ଦେଖୁନ୍, ଗୁଡ଼ ଦେମି ମୁଇଁ, ଚିନି ନାଇଁ ଦିଏ। ଯଦି ଚାହିଁବେ ଆପଣମାନେ ଚିନି ବି ଦେଇପାରବେ। ଆଉ ଦେଖୁନ୍, ପାଣି ଗରମ ହେଇଗଲା ପରେ ମାଣ୍ଡିଆକେ ଗୁଟେ ହାତରେ ରୁକମି ଆଉ ଗୁଟେ ହାତରେ ଘାଣ୍ଟୁଥିମି। ଆଉ ଏଇ ସମୟରେ ଗ୍ୟାସ୍ର ଫ୍ଲେମ୍କେ ବି ମିଡ଼ିୟମ୍ କରିକି ରଖିଥିବେ, ହାଇ ନାଇଁ କରବେ। ହାଇ କଲେ ସାଙ୍ଗେ ସାଙ୍ଗେ ତଳ ଲାଗିଯିବା। ଆଉ କଣ୍ଟିନ୍ୟୁଅସଲି ପୁରା ଘାଣ୍ଟବାକେ ପଡ଼ବା, ବିଲକୁଲ ଛାଡ଼ବେ ନାଇଁ, ଟିକେ ଲାଗି ବି ଛାଡ଼ବେ ନାଇଁ। ଟିକେ ଛାଡ଼ିଦେଲେ ବିଣ୍ଡା ହେଇକି ରହିଯିବା। ତ କଣ୍ଟିନ୍ୟୁଅସଲି ଘାଣ୍ଟୁଥିବେ। ଦେଖୁନ୍, ଏ ପ୍ରକାରେ କରବେ ତ ବହୁତ ସହଜରେ ବହୁତ ବଢ଼ିଆ ଟେଷ୍ଟି ଆଉ ହେଲ୍ଦି ଆଇଟମ୍ ହେଇଯିବା ଆମର୍। ଆଉ ମାଣ୍ଡିଆଟା ଆମର୍ ଦେହର୍ ଲାଗି ବହୁତ ହି ଉପକାରୀ, ବହୁତ ହେଲ୍ଦି। ଆପଣମାନେ ଜାଣିଥିବେ, ଏବେ ସମସ୍ତେ ମାଣ୍ଡିଆକେ ପ୍ରିଫର କରୁଛନ୍। ଆଉ ମାଣ୍ଡିଆରୁ ସବୁ କିଛି ବନେଇ ପାରବେ, ଇଟଲିରୁ, ଦୋସାରୁ, ଚକୁଳି, ସବୁ କିଛି କରିପାରବେ। ତ ମାଣ୍ଡିଆର ଚା ବି ବନେଇକିରି ପିଉଛନ୍। ତ ଆମର୍ ଦ୍ୱାରା ଯାହା ହେଇପାରବା ଆମେ କରିକିରି ଖାଏମା ତ ବହୁତ ଭଲ୍। ଦେଖୁନ୍, 10-15 ମିନିଟ୍ ଘାଣ୍ଟି ଦେଲା ପରେ ଏ ପ୍ରକାର ହେଇଯିବା। ଏବେ ଦେଖିପାରୁଥିବେ। ଆଉ ଏଇଟା ମୁଇଁ ସୁପ୍ ବନାବାର୍ ଲାଗି 3-4 ଚାମଚ ମାଣ୍ଡିଆର ଜାଉଟା ଉଲ୍ଦି ଦଉଛେ। ଆଉ ଏତ୍କି ବେଲ୍ ତକ୍ ମୁଇଁ ମାଣ୍ଡିଆରେ ଲୁଣ କି ଗୁଡ଼ କିଛି ବି ନାଇଁ ପକାବାର୍ ତାର୍। ସୁପ୍ ଲାଗି ଅଲଗେଇ ଦେଲା ପରେ ଏବେ ମୁଇଁ ଗୁଡ଼ ଆଡ଼୍ କରିଦଉଛେ। ଦେଖୁନ୍, ମିଠାଟା ଆପଣଙ୍କର ପସନ୍ଦ ହିସାବରେ କମ୍ ବେଶୀ କରିପାରବେ। ଗୁଡ଼ ଦେଇକି ସେମ୍ ପ୍ରୋସେସ୍ରେ କଣ୍ଟିନ୍ୟୁଅସଲି ଘାଣ୍ଟବାକେ ପଡ଼ବା। ଘାଣ୍ଟଲା ପରେ ଗୁଡ଼ଟା ମେଲ୍ଟ ହେଇଯିବା। ଆଉ ଦେଖୁନ୍, ମାଣ୍ଡିଆର କଲର୍ ପୁରା ଅଲଗା ପ୍ରକାର ଦିଶିଗଲାନ। ଗୁଡ଼ ଦେବାର୍ ଲାଗି ବହୁତ ହି ସୁନ୍ଦର କଲର୍ ଆସିଛେ। ଯଦି ଚିନି ଆପଣମାନେ ଆଡ଼୍ କରବେ, ଆଉ ଟିକେ ସଫା ଦିଶବା। ତ ଗୁଡ଼ ଦେବାର୍ ଲାଗି ଟିକେ ଡାର୍କ ଦେଖାଯାଉଛେ, ଫିର୍ ବି ବହୁତ ବଢ଼ିଆ ଲାଗୁଛେ କଲର୍ଟା, ମତେ ତ ବହୁତ ସୁନ୍ଦର ଲାଗୁଛେ। ତ ଯେହେତୁ ମିଠା ଆମେ ବନଉଛୁଁ, ତ ମୁଇଁ ଗୋଟେ ପିଞ୍ଚ ଲୁଣ ଆଡ଼୍ କରିଦେଲି। ଲୁଣ ଟିକେ ଦେବେ ବୋଲେ ମିଠାର ଟେଷ୍ଟ ଗୁଟେ ଅଲଗା ପ୍ରକାର ଆଏସି। ଆଉ ତାରପରେ ମୁଇଁ ଦେଇଦେମି ଦେଶୀ ଘିଅ ଗୋଟେ ଚାମଚ, ଦେଖୁନ୍, ଗୁଆ ଘିଅ। ଆଉ ଘିଅ ଦେଇଦେଲା ପରେ ବହୁତ ସୁନ୍ଦର ବାସ୍ନା ହେବାର ସାଙ୍ଗେ ସାଙ୍ଗେ ବହୁତ ସୁନ୍ଦର ସାଇନିଂ ବି ଆସବା। ତ ବାସ୍ନା ବି ବହୁତ ସୁନ୍ଦର ହଉଛେ। ତ ଭଲ୍ ଭାବରେ ମିକ୍ସ କରିଦେଲି ଦେଖୁନ୍। ତାରପରେ ଆମେ ଇଲାଚି ଦୁଇଟା ତିନିଟା ମୁଇଁ ଭାଜିକିରି ଗୁଣ୍ଡ କରିକିରି ତାର ଉପରେ ପକେଇଦେମି, ବହୁତ ସୁନ୍ଦର ବାସ୍ନା ବି ଆସବା। ଉପରେ ଡ୍ରାଏ ଫ୍ରୁଟ୍ସ କାଟିକିରି ଆପଣଙ୍କର ପସନ୍ଦ ହିସାବରେ କିଛି ବି କାଜୁ, କିସମିସ୍, ପିସ୍ତା ବାଦାମ ଉପରେ ସଜେଇ ଦେବେ। ତ ବହୁତ ସୁନ୍ଦର ଟେଷ୍ଟି ଆଉ ହେଲ୍ଦି ହାଲୱା ଆମର ରେଡ଼ି ହେଇଗଲା। ଇଲାଚି ପକେଇଦେଲା ପରେ ବହୁତ ସୁନ୍ଦର ବାସ୍ନା ଆସୁଛେ। ତ ପରାତରେ ମୁଇଁ ଗୋଟେ ଚାମଚ ଘିଅ ଦେଇକିରି ସବୁଆଡ଼େ ଭଲ ଭାବରେ ଲଗେଇଦେମି ଆଉ ପରାତରେ ଢାଲି ଦେଲେ ଥଣ୍ଡା ହେଇଗଲା ପରେ ଆମେ ପିସ୍ ପିସ୍ କରି କାଟିଦେମା। ତ ହାଲୁଆ ଆମର ପୁରାପୁରି ରେଡ଼ି। ଏବେ ଆମେ ପରାତରେ ଥଣ୍ଡା ହେବାର୍ ଲାଗି ଛାଡ଼ିଦେମା। ଦେଖୁନ୍, ବହୁତ ବଢ଼ିଆ ସୁନ୍ଦର ଦିଶୁଛେ। ତ ପରାତରେ ଢାଲି ଦେଇକିରି ଉପରେ ମୁଇଁ କିସମିସ୍, ପିସ୍ତା ବାଦାମ, କାଜୁ ସବୁକେ ସଜେଇଦେମି ଆଉ ଥଣ୍ଡା ହେବାର୍ ଲାଗି 1 ଘଣ୍ଟା ଲାଗି ପୁରା ଛାଡ଼ିଦେମି। ତ ଆପଣମାନେ ବି ଥରେ ଇ ପ୍ରୋସେସ୍ରେ ବନେଇକିରି ଦେଖିବେ ମାଣ୍ଡିଆ ହାଲୁଆ। ବହୁତ ହି ଇଜି ଆଉ ବହୁତ ହି ଟେଷ୍ଟି, ହେଲ୍ଦି। ତ ଆପଣମାନଙ୍କୁ ଯଦି ଭଲ୍ ଲାଗୁଛେ ଭିଡ଼ିଓ, ତ ପ୍ଲିଜ୍ କମେଣ୍ଟ କରିକି ଜଣାବେ। ଆପଣମାନେ ଯଦି ରାତିରେ କରିକିରି ଫ୍ରିଜରେ ରଖିଦେଇଥିବେ ଆଉ ସକାଳୁ କାଟିକିରି ଦେଖିବେ, ପିସ୍ ପିସ୍ ହେଇକିରି ବାହାରବା ଆଉ ବହୁତ ହି ବଢ଼ିଆ ସୁନ୍ଦର ଲାଗ୍ବା, ଖାଇବାର୍ ଲାଗି ମଜା ଲାଗ୍ବା। ଆପଣମାନେ ଥରେ ନିହାତି ଭାବରେ ବନାବେ ଆଉ କମେଣ୍ଟ କରିକି ମତେ ଜଣାବେ। ତ ହାଲୁଆକେ ଆମେ ଥଣ୍ଡା ହେବାର୍ ଲାଗି ଛାଡ଼ିଦେମା ଆଉ ଏବେ ଆମେ ସୁପ୍ଟା ବନାମା। ତ ସୁପ୍ ବନାବାର୍ ଲାଗି ମୁଇଁ ସବୁ ପ୍ରକାର ପନିପରିବା ଯାହା ଥିଲା ମୋର୍ ପାଖରେ, ସବୁକେ ଚପରରେ ଚୁନ୍ ଚୁନ୍ କରି ପୁରା କାଟି ନେଇଛେଁ। ଆଉ ଇଟା ଦେଖୁନ୍, କଡ଼େଇରେ 1 ଚାମଚ ତେଲ ଦେଇଦେଲି। ତେଲ ଟିକେ ଗରମ ହେଇଗଲା ପରେ କାଟିକି ଯେନ୍ ରଖିଛେଁ ପରିବା ଗୁଡ଼ାକ ପକେଇଦେଲି। ଆଉ ପରିବାରେ ମୁଇଁ ନେଇଛେଁ ବିଟ୍, ବିନ୍ସ, ଗାଜର, ବନ୍ଧାକୋବି, ଫୁଲକୋବି ବି ନେଇପାରବେ, ମଟର ନେଇଛେଁ। ଆଉ ଯଦି ଚାହିଁବେ ଆପଣମାନେ ମସରୁମ୍ ବି ନେଇପାରବେ। ତ କ୍ୟାପ୍ସିକମ୍, ପିଆଜ ସବୁ କିଛିକେ ଚୁନ୍ ଚୁନ୍ କରିକି ପୁରା କାଟି ନେଲେ ବି ହେବା। ତ ତେଲ ସାଙ୍ଗରେ ପରିବାକେ 1 ମିନିଟ୍ ଲାଗି ମୁଇଁ ଜଷ୍ଟ ଭାଜି ନେଲି ଆଉ ତାରପରେ ପାଣି ଦେଇଦେଲି। ଦେଖୁନ୍, ପାଣି ତିନ୍ ଗିନା ପୁରା ଦେଇ ଦେଇଛେଁ। ତ ପାଣି ଆଉ ପରିବା ଏକା ସାଙ୍ଗରେ ଫୁଟବାର୍ ଲାଗି ଆମେ ଛାଡ଼ିଦେମା। ଭଲ୍ ଭାବରେ ଫୁଟିଗଲା ପରେ ବାକି ଜିନିଷ ଆମେ ଆଡ଼୍ କର୍ମା। ଆଉ ଏବେ ମୁଇଁ ଏଇଟା ଲୁଣ ଦେଇଦେଲି, ସ୍ୱାଦ ଅନୁସାରେ ଯେତ୍କି ଲାଗ୍ବା ଲୁଣ ଦେଇଦେଲି ଆଉ ଗୋଟେ କଭର୍ କରିକି ଫୁଟବାର୍ ଲାଗି ଛାଡ଼ିଦେଲି। ଫୁଟିଗଲା ପରେ ଏବେ ଆମେ ମାଣ୍ଡିଆକେ ଆଡ଼୍ କର୍ମା। ମାଣ୍ଡିଆ ଯାଉ ଯେନ୍ ମୁଇଁ କାଢ଼ିକି ରଖିଥିଲି, ସେଟାକେ ମୁଇଁ ଏବେ ଦେଇଦେମି ଆଉ ଭଲ୍ ଭାବରେ ମିକ୍ସ କରିଦେମି। ଦେଖୁନ୍, ମାଣ୍ଡିଆକେ ଗୁଟେ ହାତରେ ଦେଇକିରି ଗୁଟେ ହାତରେ ଘାଣ୍ଟି ଦେବେ ଭଲ୍ ଭାବରେ, ନହେଲେ ସେଟା ରହିଯିବା ବିଣ୍ଡା ବିଣ୍ଡା ହେଇକିରି। ଦେଖୁନ୍, ଏ ପ୍ରକାରେ ଦେବେ ଆଉ ଘାଣ୍ଟିବେ ସାଙ୍ଗେ ସାଙ୍ଗେ। ଆଉ ଆମେ ସୁପ୍ରେ କର୍ଣ୍ଣଫ୍ଲୋର୍ କି ମଇଦା କିଛି ୟୁଜ୍ ନାଇଁ କରବା, ଯେହେତୁ ମାଣ୍ଡିଆର ସୁପ୍, ମାଣ୍ଡିଆ ହିଁ ୟୁଜ୍ କର୍ମା। ତ ଦେଖୁନ୍, ଭଲ୍ ଭାବରେ ମିକ୍ସ କରିଦେଲି ମୁଇଁ। ତ ଲୁଣ ତ ଆମେ ଅଲରେଡ଼ି ପକେଇ ସାରିଛୁଁ, ତ ଫୁଟବାର୍ ଲାଗି ଟିକେ ଛାଡ଼ିଦେମା। ଟିକେ ଟାଇମ୍ ଫୁଟିଗଲା ପରେ ଆମେ ଏବେ ଆଡ଼୍ କର୍ମା ଲେମ୍ବୁ ରସ। ଗୁଟେ ଲେମ୍ବୁର ଫାଳେ ମୁଇଁ ଦେଇଛେଁ, ତ ଲେମ୍ବୁ ରସ ଆଡ଼୍ କରିଦେଲି, ଛାଣିଦେଲି, ମଞ୍ଜିଟାକେ ବାହାର କରିଦେଲି। ଦେଖୁନ୍, ଭଲ୍ ଭାବରେ ଟିକେ ଫୁଟବାର୍ ଲାଗି ଛାଡ଼ିଦେମା। ଫୁଟିଗଲା ପରେ ଆମର୍ ସୁପ୍ଟା ରେଡ଼ି ହେଇଯିବା। ଇ ସମୟରେ ଆପଣମାନେ ଲୁଣଟା ଟେଷ୍ଟ କରିକି ଦେଖିନେବେ, ଚେକ୍ କରିନେବେ। ଯଦି କମ୍ ଲାଗୁଛେ ତ ଲୁଣ ଟିକେ ଆଡ଼୍ କରିଦେବେ। ଯେହେତୁ ଲେମ୍ବୁ ରସ ଦିଆହେଲା, ତ ଲୁଣଟାକେ ବାଲାନ୍ସ କରିକି ପକାବେ। ଆଉ ଧନିଆ ପତ୍ର ମୁଇଁ ବାଟିକି ଚଟନି କରିଥିଲି, ତ 1 ଚାମଚ ଧନିଆ ପତ୍ରର ବଟା ପକେଇଦେଲି। ବହୁତ ସୁନ୍ଦର ବାସ୍ନା ହେଉଥିଲା ଆଉ ବହୁତ ୟମି ଲାଗୁଥିଲା ସୁପ୍। ଆଉ ଲାଷ୍ଟରେ ଗୋଲମରିଚ ଗୁଣ୍ଡ ଆଉ ଧନିଆ ପତ୍ର ପକେଇଦେଲା ପରେ ରେଡ଼ି ହେଇଗଲା ଆମର୍ ହେଲ୍ଦି ଆଉ ଟେଷ୍ଟି ମାଣ୍ଡିଆ ସୁପ୍। ଆଶା କରୁଛେଁ ମୁଇଁ ଆପଣମାନଙ୍କୁ ଦୁଇଟା ଯାକ ରେସିପି ବହୁତ ହି ଭଲ୍ ଲାଗିଥିବା। ଆଉ ଯଦି ଭଲ୍ ଲାଗଲା ତ ଭିଡ଼ିଓକେ ଲାଇକ୍ କରବେ, ଚ୍ୟାନେଲ୍ରେ ଯଦି ନୂଆ ଅଛନ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ ଆଉ ଘଣ୍ଟି ବଟନ୍କେ ଦାବିକିରି ଅଲ୍ ଅପସନ୍ରେ ସିଲେକ୍ଟ କରବେ, ଯାର୍ ଫଳରେ ମୁଇଁ ଯାହା ବି ଭିଡ଼ିଓ ଅପଲୋଡ଼ କରମି ଆପଣମାନଙ୍କୁ ତା ନୋଟିଫିକେସନ୍ ମିଲିଯିବା। ତ ଫିର୍ ଦେଖା ହେମା ନେକ୍ସଟ ଭିଡ଼ିଓରେ, ସେତେବେଲେ ତକ୍ ରହୁଛେଁ। ନମସ୍କାର, ଜୟ ଶ୍ରୀ ଜଗନ୍ନାଥ।